ଜୟ ଜଙ୍ଘା, ଜୟ ମା ସମଲେଇ। ତ ମା ସମଲେଇର କୃପା, ବୁଢ଼ା ଦେ'ର ଆଶୀର୍ବାଦ ଆପଣମାନଙ୍କର ଉପରେ ଗୁରଦୁଟେ ଥାଉ, ଆପଣମାନେ ସବେ ଭଲତି ଥାଉନ୍ତ। ୱେଲକମ୍ କରୁଛେଁ ମୋର ୟୁଟ୍ୟୁବ୍ ଚ୍ୟାନେଲ୍ ସ୍ମାଇଲି ପିଙ୍କି ବ୍ଲଗ୍ ଥି। ତ ଦିନ ହେଲା ଇଟା ମଙ୍ଗଳବାର। ତ ଯେନ୍ତା କି ଆମର୍ ବାବୁର ଫେଭରେଟ୍ ଚକେଲ୍ ଏ, ତ ସେ ବିରି ଥିଲେ ଚକେଲ୍ ଦୁଇ ଦିନେ ଥରେ, ଦୁଇ ଦିନେ ଥରେ ଖାଇବି କହୁଥିସି। ତ ହେଥିଲାଗି ମୁଇଁ ରାତି ଚାଉଲ ବିରି ବତୁରେଇ ଦେଇକିରି ଇଟା ଗ୍ରାଇଣ୍ଡ କରିଦଉଛେଁ। ତ ହେଟା ସେ କହୁଛେ, "ହାଡ଼େ କାନ ରକ୍ତ ଗୋ ମମି?" ବୋଲତା ସେ କେନ୍ତା ସୁରେ ସୁରେ ପଲେଇ ଆଇଲା, ନିଲେ ନି ଆସେ। ତ ତାର୍ ବାଦ୍ ଦେଖୁନ୍ ତ ଇଆଡ଼େ ମୁଇଁ ଏଟା ଝାଡ଼ୁ ବି କରିଥିଲି, ହେଲେ ଡ୍ରମ୍ଟା ଯେତେବେଲେ ଅଲଗାଲି ଟିକେ ତାର୍ ଡ୍ରମ୍ର ତଲଟା ମଇଲା ମଇଲା ଦିସ୍ଲା, ତ ହେଥିଲାଗି ମୁଇଁ ଫେର୍ ଆଉ ଥରେ ସେ ଡ୍ରମ୍ ତଲଟା ବନ୍ଧେଇ ଦଉଛେଁ, ଇଆଡ଼େ ଚକେଲ୍ ପୁଡ଼େଇ ଦଉଛେଁ। ତାର୍ ବାଦ୍ ହିଆଡ଼େ ପାଏନ୍ ଆଇଲାନ ତ ତାହାକେ ଖାଇବାର୍କେ ବି ବନେଇ ଦଉଛେଁ। ଆଉ ଲଗେଇଦେବି, ଆଉ ହିଆଡ଼େ ପାଏନ୍ ଆଇଲାନ ତ ଡ୍ରମ୍କେ ଭଲସେ ମୁଇଁ ଧୁଇ ଧୁଆ ଦେବି। ଆଉ ଖେଲେଇ ଦେଇଥିଲେ ପାଏନ୍ଟା ତାର୍ ମାନେ ସୁସ୍ତା ପଡୁଥିବା। ହେଠୁ ବାବୁକେ ଆନି କହେବି, ସେ ଡ୍ରମ୍ଟାକେ ଉଞ୍ଚେଇକିରି ଆନିଦେବା। ହେଲେ ଏନା ପାଏନ୍କେ ମୁଇଁ ଲଗେଇ ଦେଇଥିବି, ଡ୍ରମ୍ଟା ପୁରୁଥିବା, ଫେର୍ ତାର୍ ଲାଗି ମୁଇଁ ଏଇଟା ଚକେଲ୍ ପୁଡ଼େଇ ଦଉଥିବି। ତ ଆମର୍ ଲେଡ଼ିଜ୍ ମାନକର୍ କେତେଟା ହାତ୍ ଥିସି ଦେଖୁନ୍, ଗୁଟେ କାମ୍କେ ତାର୍ ମାନେ ଲଗେଇ ଦେଇକିରି ଫେର୍ ଆଉ ଗୁଟେ କାମ୍। ଆଉ ଜେନ୍ଟସ୍ ମାନକେ କହେବ ଯେ ଇଟା ତ କରୁଛେଁ, ଆଉ ହେଟା ସାରଲେ ଯାଇ କରବି ବୋଲବେ। ମାନେ ଗୁଟେ କାମ୍ନୁ ଦୁଇଟା କାମ୍ଟା କରବାର୍କେ ମହା ମୁସ୍କିଲ୍ ଏ। ସବକରିର୍ ଘର୍ ଘର୍ କି କାହାନୀ ଏ ଇଟା। ତ ଆମକେ ଭଗବାନ ଦେଇଛେ ଦୁଇଟା ହାତ୍, କିନ୍ତୁ ଆମେ ମା ଦୁର୍ଗାର୍ ଇଏଟା ବୋଲବାର୍ ସଜେ। ଗୁଟେ କାମ୍ ତ ଆମର୍ କେନ୍ସି ଗୁଟେ କାମ୍ ଥି ତାର୍ ମାନେ ନି ସରେ, ନିହାତି ଦୁଇଟା ତିନିଟା କାମ୍ ହଉଥିବା। ତ ଦେଖୁନ୍ ତ ଇଆଡ଼େ ମୁଇଁ ଚକେଲ୍ ପୁଡ଼େଇ ଦଉଛେଁ, ସିଆଡ଼େ ଦେଖୁଛେଁ ପାଏନ୍ ପୁରଲା କି ନି। କାଏଁଯେ ବଏଲେ ସେ ପୁରା ଡ୍ରମେ ବୁହିକିରି ଆନବି ଗୋ ମା ବୋଲସି ଯେ ମୁଇଁ ମନା କରସି, ନି, ଅଧା ଡ୍ରମ୍ଟା ମାନେ ଆନିକିରି ରଖିଦେ, ଆଉ ଆରଟା ମୁଇଁ ପୁରାବି ବୋଲି କହେସି। ତ ହେଥିଲାଗି ଦେଖୁଛେଁ କେତେ ପୁରଲାନ ଯେ। ତ ତାହାକେ ଫେର୍ ଏଟା ସେ ପଢ଼ୁଛେ ନା, ତ ହେଟା ଗଲାନ, ମୁଇଁ ତାକେ ବାହୁବଲି ବୋଲସି ଆମର୍ ବାବୁକେ। ଏ ବାହୁବଲି ବୋଇଲେ ସେ ବୁହି ଆନିଦେବା ହେନୁ, ହେଟା ବୁହି ଆନିଦେଲା। ତ ଯେନ୍ଟା ଗରିଏ ଗରିଏ ଟିକେ ରଞ୍ଚେ ଅଛେ, ମୁଇଁ ହେଟାକେ ଫେର୍ ଲଗେଇ, ଏଟା ଡ୍ରମ୍କେ ଏନେ ଫେର୍ ଚକେଲ୍ ଲଗେଇଦେଲି। ଡ୍ରମ୍ଟା ଅଧା ହେଇଛେ ନା, ତ ହେଥିଲାଗି ଯାଇକିରି ଫେର୍ କୁଦି କୁଦି ଗରିଆକେ ଖେଲେଇଦେଲି। ଆଉ ଯେନ୍ଟା ବାକି ଛାକି ଥିବା ଗରିଆ, ଅଧା ଡ୍ରମ୍ ଅଛେ ନା, ବେଲେ ମତେ ଫେର୍ ଗରିଆ ଥି ସେଟାକେ ପୁରାବାର୍କେ ପଡ଼ବା। ତ ହେଥିଲାଗି ଇଆଡ଼େ ପିଠା ବି ହଉଛେ, ସିଆଡ଼େ ପାଏନ୍ ବି ହଉଛେ କୁଦି କୁଦି ଦେଖୁନ୍। ମୋର୍ ବୋଲି ନି, ଇଟା ସବୁ ମା ମାଉସୀ ମାନକର୍ ଘର୍, ନାନୀ ବହେନ୍ ମାନକର୍ ମାନେ କାହାନୀ ଏ, ଯେନ୍ଟା କହିପାରବେ ଆପଣମାନେ। ତାର୍ ବାଦ୍ ଇଆଡ଼େ ମତେ କପଡ଼ା ବି ବହୁତ ଥିଲା ନା, ସେ ଜର୍ ଆଉଥିଲା ଯେ ବେଡସିଟ୍ ଫେଡସିଟ୍ ସବୁ ଚେଞ୍ଜ କଲୁ ବେଲେ ସେଟା ବି ଗଦେଇ ଦେଇଥିଲି ବାଲ୍ଟିନେ, ସେଟା ବି ହେଇଥାଏନ। ତ ହେଥିଲାଗି ମୁଇଁ ସେଟା ବି କାଞ୍ଚି ପକାବି ବୋଲଛେଁ। ଏଟା ନାସ୍ତାଟା ତାହାକେ ଦେଇଦେବି, ଆଉ ଏଟା ଫେର୍ ଦେଖୁନ୍ ମୁଇଁ କାଞ୍ଚି ବାହାରି ପଡ଼ଲିନ। ଇଆଡ଼େ ନ କାଞ୍ଚବି, ବାଥରୁମ୍ ଥି ନି କାଞ୍ଚେ, ବେଡସିଟ୍ ଫେଡସିଟ୍ଟା ମତେ ହଦରା ଲାଗ୍ସି ଇଆଡ଼େ, ତ ବାହାରେ କାଞ୍ଚି ଦେବି କହୁଛେଁ। ତ ବାଥରୁମ୍କେ ନି ଯାଇ ହେଟା ଗୁଟେ ନୂଆ ସରଫ୍ଟେ ଥିଲା, ଫାଡ଼ି ପକାଲି ହେଥିଲାଗି। ତ କାଞ୍ଚି କୁଞ୍ଚା ସାରିଦେଲି, ତାର୍ ବାଦ୍ ଆଏଲା ଗାଧି ବି ସାରିଦେଲି, କାଞ୍ଚି ସାରିଲି ଆଉ ଗାଧି ପକାଲି। ମୁଣ୍ଡଟା ବି ମୁଇଁ ପୁରା ମାସେ ପରେ ଧୁଇଛେଁ ବାଗିରଟେନ। ଏଟା ମୋର୍ ପାର୍ସଲ୍ ଅର୍ଡ଼ର୍ ଆଇଥିଲା ଗୁଟେ, ତ ମୁଇଁ ଯାଇଥିଲି ଏନୁ। ଏଇଟା ଆମର୍ ଅଙ୍ଗନବାଡ଼ି ସେ ନାନୀ ହନ୍, ସେ ତାକୁ ଦେଖି ପକାଲି, ନାନୀ ବୋଲି। ବେଲେ ଦେଖୁଁ ବେଲେ ଏନ୍ତା ଭେସ୍ତି ସୁଟିଂ କରବ ବୋଲଛନ୍। ତ ଦେଖୁନ୍, ଏଇଟା ମୋର୍ ଡେଲିଭରି ପଲେଇ ଆସ୍ଲା, ମୋର୍ ଅର୍ଡ଼ର୍ କରିଥିଲି ଯେ, ମୁଇଁ ଅର୍ଡ଼ର୍ କରିଥିଲି ନାଇଟି ଦୁଇଟା। ତ କ୍ୟାମେରା ଧରି ଧରି ଯାଉନ୍ ଯାଉନ୍ ଏନ୍ତା ଥି ଦେଖୁନ୍ ମରସନ୍ ମୁନୁଷ୍। ଇଟା ଥିଲା ଗୁଟେ ବାଟେ ଆମର୍ ଆନାକୁଣ୍ଡା, ହେଲା, ଆନାକୁଣ୍ଡା ଲେଖେ ପୁରା ଦିଶୁଛେ, ଛୋଟ୍ଟେ ଆଏ। ତ ନାନୀ କାଣା ଆନ୍ଲୁ ବୋଇଲେ, ନାଇଟି ଅର୍ଡ଼ର୍ କଲି ବୋଇଲେ, ଇଟା ଗଲା ବେଲେ ଦେଖ୍ଲୁ କି ନି ବୋଲଛନ୍। ବେଲେ ମୁଇଁ ତ ଉପର୍ ଥୁତନା କରିକିରି ଯାଉଛେଁ, ଆଉ ଦେଖ୍ବି କେନ୍ ଆଡ଼ୁ? ତ କାଏଁ ଗୋ ବୋଇଲି, ଆଏଲା ବେଲେ ପୁରା ଏନ୍ତା ଡରିଗଲି ଯେ କହନି ନନ। ତ ଇ ବାଟେ ହିଁ ମୁଇଁ ଯାଇଛେଁ, ଜିନିଷ୍ଟା ଇନ ଅଛେ, କାଣା ଦେଖ୍ ବୋଇଲେ, ଆନ୍ ଦେଖୁଁ ବୋଇଲେ। ବେଲେ ସିଏ ଆକ୍ଚୁଆଲ୍ ନାନୀକେ ଧରି କହିଥିଲି, ତ କ୍ୟାମେରା ନାନୀ ଧରିଥିଲେ, ହେଲେ ମୁଇଁ ବି ନି ଦେଖିନ ଯେ ସେ କେନ୍ତା ଧରିଛନ୍ ବୋଲି। ତ ହେଥିଲାଗି ତାକର୍ ତିନିଟା ଆଙ୍ଗ୍ଠି ପଲେଇ ଆଉଛେ, ବାକି ଜିନିଷ୍ଟା ତ ଦିଶୁଛେ, ଯେନ୍ଟା ମତେ ଦେଖାବାର୍ ଥିଲା। ତ ଇଟା ମୁଇଁ ମେସୋରୁ ଦୁଇଟା ନାଇଟି ଅର୍ଡ଼ର୍ କରିଛେଁ। ମତେ ତ ବହୁତ ବଢ଼ିଆଁ ଲାଗ୍ଲା, ଆପଣମାନେ କେନ୍ତା ଲାଗ୍ଲା ଯେ କମେଣ୍ଟ ଥି ମତେ ଜନାବେ। ତ ଇଟା ମୁଇଁ କାଏଲ୍ ଓପନିଂ କରବି, ଇଟା ଓପନିଂ ତ କରିଦେଲି, କିନ୍ତୁ କାଏଲ୍ ପିନ୍ଧବି ବୋଲଛେଁ। ତ ମତେ ଦୁହିଟା କଲର୍ ବଢ଼ିଆଁ ଲାଗ୍ଲା, ତାର୍ ପ୍ରିଣ୍ଟ ବି ବଢ଼ିଆଁ ଲାଗ୍ଲା, ଆଉ ପିଓର୍ କଟନ୍ ଏ। ତ ମତେ ଏଛେନ୍ କଟନ୍ ବାଲା, ମତେ କାଣା, କଟନ୍ ବାଲା ଏଛେନ୍ ଖରା ସିଜନ୍ ଥି ଏକ ନମ୍ବର୍ ଏ। ସବୁବେଲେ ତ କଟନ୍ଟା ପିନ୍ଧସୁଁ ଯେ ମତେ ତାର୍ ଇଏଟା ବଢ଼ିଆଁ ଲାଗ୍ଲା। ପ୍ରିଣ୍ଟଟା ବି ବଢ଼ିଆଁ ଲାଗ୍ଲା, କପଡ଼ା ବି ପୁରା ଫାଇନ୍ ଅଛେ। ତ ଆପଣମାନକେ ଯଦି ମନ୍କେ ଲାଗୁଛେ, ମେସୋ ଥି ଅର୍ଡ଼ର୍ କରିପାରବେ। ତାର୍ ବାଦ୍ ହେନୁ କାଲି ସୁଜନା ଶାଗ୍ ରାନ୍ଧିଥିଲୁଁ, ତ ହେନୁ ଖଡ଼ା ଗୁଟେ ପାଇଥିଲି, ତ ମତେ ଖଡ଼ା ଝୋଲ୍ ଖାଇକେ ବହୁତ ଇଚ୍ଛା ଲାଗ୍ଲା। ତ ମୁଇଁ କାଣା କଲି, ଫେର୍ ସେଟାକେ ମୁଇଁ ନୁନ୍ ନୁନା ଟିକେ ଦେଇକିରି ସିଝେଇ ଦେବି। ତାର୍ ମାନେ ଟିକେ ଏଟା ପ୍ରେସର୍ ଥି ଯଦି ଦେଇ ଦେଇଥିତି କିନି, ଏକଦମ୍ ସରୁ ସରୁ ଖଡ଼ା ଏନା ଏଟା ବିଦରି ଯାଇଥିତା, ପୁରା ବିଲି ଯାଇଥିତା ତାର୍ ମାନେ। ତ ହେଥିର୍ଲାଗି ଖରା ମାନେ କରେଇ ଥି ଟିକେ, କେନ୍ତା ଘାଏ ଘାଏ କଥା ଗୁରା ହେଇଯାଏସି, ବେଶୀ ବେଶୀ ଏକ୍ ଦଗିଆ କଥା ଲାଗୁଥିବା ବେଲେ ପାଖେ ପାଖେ ଦି କଥା ଗୁରା ପଲାସି। ତ ଏଇଟା ମୁଇଁ କରେଇ ଥି ଟିକେ ବଲକେଇ ଦେବି, ସିଝିଯିବା ବାଦ୍ ହେନୁ ବେସାର୍ ଦେଇକରି, ବେସାର୍ ବେଲେ କାଣା, ଆମର୍ ସୁର୍ଷୋ, ପିଆଜ୍, ଲେସୁନ୍, ଅଦା ଦେଇକରି ପରଜି ଦେବି। ତ ଦେଖୁନ୍, ମୋର୍ ଆଲୁ ଖଡ଼ା ଝୋଲ୍ ହେଇଗଲା, ଦାଏଲ୍ ହେଇଗଲା। ତାର୍ ବାଦ୍ ବନେଇଥିଲି ମୁଇଁ କୁବି ଆଉ ମଟର୍ ଭଜା, ଆଉ ଏଇଟା ଗରମ୍ ପାଏନ୍ କରିଦେଇଛେଁ। ତାର୍ ବାଦ୍ ବାବୁଲେ ବିଲାତି ପୁଡ଼େଇ ଦେଲି। ଖାଇ ଖୁଆ କରି ଏଇଟା ଶୁଇ ପଡ଼ଲି ଆଉ ଫେର୍ ମୁଇଁ ଏଇଟା ବାଏର୍ ଆଡ଼େ ଟିଙ୍ଗ୍ ଟିଙ୍ଗ୍ ପଲେଇ ଆଇଲିନ ଚାଲ୍ତେ। କାଁଜେ ବେଲେ ସେ ଭାଞ୍ଜି ଘରକେ ଡାକିଛେଁ ଯିବା, କାଁ ହେଲା ଯେ ତ ନି ଆଏବାର୍। ତ କିଛି ନି ଯେ, କେଭେ ନି କଲାଟା ଟିକେ ନି ଜାନି ହୁଏ ବୋଲି ଡାକସୁଁ। ହେଲେ ବି ତାକର୍ କାଣା କେନ୍ ଆଡ଼େ ଯାଇଛନ୍ କି କାଣା ଯେ, ମୋର୍ ଫୋନ୍ ଫୁନା ବି ତ ନି ଉଠାଲେ ବା, ମୁଇଁ ଆଉ ଯାଇ ନି ପାରି ତାକର୍ ଘରକେ। ତ ହେଥିର୍ ଲାଗି ତାକର୍ ଭରସାରେ ରହେଲେ ନି ହୁଏନ ବୋଇଲି, ଆଉ ମୁଇଁ ମୋର୍ ଇଟା ତାର୍ ମାନେ ପଟି ଗୁଟେ ବନେ କହେଲି। ଆଉ ଏଟା ପଟିକେ, ଏଟା କାଏଲ୍ ଆଏବ ବୋଲିଥିଲି, କାଏଲ୍ ବି ନି ଆଏଲେ। ମୁଇଁ ଏଟା ମାନେ କାଏଲ୍ ଆଇଥିଲେ ଟିକେ ମାଟିଟା ହାଲ୍ ହାଲ୍ ଥିଲା କିନି, ତ ବଢ଼ିଆଁ ପକେଇ ଦେଇଥିଲେ ଉଠିଥିତା। ତ ହେଟା ହାତେ ହିଁ ଏନ୍ତା ଏନ୍ତା କଲି। ହେତାର୍ ଗୁଟେ କାଣା ମିଲସି, ସେ ଏନ୍ତା ଲୁହା ଲୁହା ହାତ୍ ଲେଖେଟା ଏନ୍ତା ମୁଇଁ ଆମର୍ ଘରେ ଦେଖିଥିଲି କୁଲାବିରାନ, ଏଥର ଯେନ୍ ଯାଇଥିଲୁ ମିଟିଂ ଥି। ତ ହେଟା କାଣା କହେସନ୍ ଯେ କିଏ ଜାନିଛେ, କୁଦାଡ଼ି ତ ଜାନିଛେଁ ଆଉ ରଫା ଜାନିଛେଁ, ହେଟାକେ କାଣା କହେସନ୍ ଯେ କିଏ ଜାନିଛେ। ହେନ୍ତାଟା ଗୁଟେ ଆନି କହେମା କହୁଛୁଁ। କାଁଜେ ବେଲେ କରୁଥିଲେ ଜିନିଷ୍ଟା ରଖି ହେଇଥିସି। ଆମେ ତ ଇଟା ଦେଖଲୁ ନା, ଏଥର ସମସ୍ତେ ଖାଇବାର୍ ପିଇବାର୍ ଲାଗି ନିଜର୍ ଛତ୍ରେ ହେଲେ ବି ପନିପରିବା ଟିକେ ଲଗଉଛନ୍। ତ ଆମର୍ ତ ଜାଗା ଅଛେ, ହେଲେ କାଁଜେ ଆମେ ତାର୍ ମାନେ ପନିପରିବା ଟିକେ ନି କର୍ମା? ହଉ ନି ହଉ, ଅବଶ୍ୟ ଇଟା ବାଉଁଶ୍ଟା ପୁରା ପାଖରେ ଅଛେ କି ନାଇଁ, ବାଉଁଶ୍ ଗଛ୍ ଆମର୍, ତ ହେଥିର୍ ଲାଗି ଟିକେ ଭଲ୍ ନି ହେବାର୍। ବାକି କୁଡ଼ି କୁଡ଼ି ହେବାନ। ଥରେ ଥରେ ଦୁଇଟା ବାଇଗନ୍ଟା ଫଲିଛେ ତ ମୋର୍ ଦୁଇଟା ଗଛ୍ ଯେନ୍ଟା ଦେଖାଲି କାଲିରର୍ ଭିଡିଓ ଥି, ହେଟା ତ ହେଇଛେ ଯେ, ହାଦେ ଫେର୍ କୁକୁରା ଡାକଲା ଦେଖୁନ୍। ମୁଇଁ ଯେବେ ବି ଭିଡିଓ ଅପଲୋଡ୍ କରିକିରି କରବି ନା, ତ କୁକୁରା ଡାକବାର୍ ସୁନିଶ୍ଚିତ ତାର୍ ଗୁଟେ ଆଏ। ତାର୍ ବାଦ୍ ଇଟା ଦେଖୁନ୍ ତ, ମୁଇଁ ପଟି ବନେଇ ଦେଇଛେଁ, ଦୁଇଟା ପାଞ୍ଚଟା ଗଛ୍ ହେଲେ ବି ତ ହେଇଯିବା, ଛୋଟ୍ ଫ୍ୟାମିଲିକେ କେତେ ଏ। ଆମର୍ ବାବୁ ତ ଖାଏନି ହେନ୍ତା ତୁନ୍ ଶାଗ୍କେ, ତ ମୁଇଁ ଇଟା ପଟି ବନାବାର୍କେ ଲାଗି ପଡ଼ଲି। ଆଉ ହେଟା ଘାସ୍ ବି ଇଏ କରିଥିଲି ନା, ଘାସ୍ ଇଏ କରିଥିଲି ବେଲେ ହେଥିର୍ ଲାଗି ବି ଗୁଟେ ଗୁଟେ ରହିଯାଇଥିଲା, ତ ହାତରେ ହାତରେ କରିଦେଲି ଯେ ମୋର୍ ହାତ୍ଟା କଟି କୁଟା ବି ଟିକେ ଟିକେ ଯାଇଥିଲା, ବେଲେ ଜଳୁଥାଇ ପୁରା। ତ ଖାଏବାର୍ ଲାଗି ଯେନ୍ଟା ବି ହଉ ଟିକେ ଟିକେ କରିଦେମା ବୋଲିକିରି ଇଟା ମୁଇଁ ଲାଗିଛେଁ। ଆଉ ବାଉଁଶ୍ଟା ବି ଆମର୍ ବିନା କଣ୍ଟା ବାଲା ବାଉଁଶ୍ ହେ ନା, ତ ହେଥିର୍ ଲାଗି ଆମ୍କେ ଉପଡ଼େଇକେ ତାର୍ ମାନେ ଇଚ୍ଛା ନି ଲାଗ୍ବାର୍। କଣ୍ଟା ବାଉଁଶ୍ ଥିଲା ହେଲେ ଯେ ପୁରା ମୂଲ୍ହୁନୁ ତାର୍ ମାନେ ଇଏ କରିକିରି ଉସ୍କେଇ ଦେଲେ ହେତା। ତ ହେଥିର୍ ଲାଗି ଇଟା ତାର୍ ମାନେ ନି ଉସ୍କେଇ ହୁଏ। ତ ବିକ୍ରି ବି ହଉଛେ ବାଉଁଶ୍, 150, 200 ଲେଖା ଯିସି। ତ ହେଥିର୍ ଲାଗି ଅଛେ ନ, ତ ଆମ୍କେ ବାଏର୍ ବୁରା ଘୁରିକେ ବି କାମ୍ ଦେସି ନା, ତ ହେଥିର୍ ଲାଗି ଅଛେ ନ। ତ ଏଟା ଦେଖୁନ୍ ତ, ଏଟା ମୁଇଁ ଏଟା ଲାଗି ପଡ଼ିଛେଁ ପୁରା ମୋର୍ ଧ୍ୟାନ୍ ଥି ମାଏଟ୍କେ ଇଏ କରବାର୍କେ। ହଁ, ତ କରି ସାର୍ ଦେବି ଆଉ ଆଜି ବତରେଇ ଦେବି ବୋଲଛେଁ ମଞ୍ଜିକେ, ଆଉ ହେନୁ ଟିକେ ଛାଙ୍କି ଦେବି ହେଲେ ଶୁଖିଯିବା ହେଲେ ଠିକ୍ ତାର୍ ମାନେ ବୁନବାର୍କେ ସୁବିଧା ହେବା। ତ ହେଥିର୍ ଲାଗି ଇଟା ମୁଇଁ ପଟିକେ ବନେଇ ଦିଏଁ କହୁଛେଁ, ଆଉ ଲାଗି ପାଡ଼ିକିରି ମୁଇଁ ପଟିକେ ପୁରା ବନଉଛେଁ। ଆଉ କୁସେଇଛେଁ ତ ମେହନତ୍ ତ ହେତ୍କି କରିଛେଁ, ମୁଇଁ ବି କରିଛେଁ, ବାବୁ ବି କରିଛେ। ତ ହେଥିର୍ ଲାଗି କୁସେଇଛୁଁ ବେଲେ ସମାନ କରିଦେଲେ ଯେନ୍ଟା ବି ହଉ ଟିକେ ରଞ୍ଚେଇକିରି ଯେନ୍ଟା ହଉ ଖାଏବାର୍ ଲାଗି ଦେଇଥିବାର୍ କଥା। ଅଛି ଜାଗା ହେଲେ ପାଣି ବି ତ ଏଛେନ୍ ତାର୍ ମାନେ ଚଲୁଛେ ବେଲେ ସପ୍ଲାଏ ପାଏନ୍ ଏ ଫିଲହାଲ୍ ଚଲୁଛେ, ଯେବେ ବନ୍ଦ ହେବା ଦେଖାଯିବା, ହେନ୍ତା ଏନ ତ ଚଲୁଛେ ବେଲେ କରିକେ ଟିକେ ଟିକେ ହାତରେ ହେନ୍ତା ରାମ୍ପି ଦେଇକିରି ମୁଇଁ ଯେନ୍ତା ମୋର୍ ଦ୍ୱାରା ଯେତ୍କି ହେଲା ମୁଇଁ ହେନ୍ତା କରିଦେଲି। ମୁଇଁ ତ କେଭେ ତ ନି କରି ଯେ ଟିକେ ଟିକେ ଜାଣବାର୍ କଥା ସବୁ ଜିନିଷ୍ଟା। ଆଉ ଏଟା ଦେଖୁନ୍ କରିଦେଲି। ତ ବେଟା ପଲେଇ ଆଏଲା କମ୍ପ୍ୟୁଟର କ୍ଲାସ୍ନୁ। ମତେ ଇ କୁକୁଡ଼ାଟା ପୁରା ଇରିଟେଟ୍ କରିଦେଲାନ। ଇଠାନେ ନ ଆସିକିରି ତାର୍ ମାନେ ଗଗେଇ ହଉଛେ ଖାଲି। ତ ଇଟା ମୁଇଁ ଦେଖୁନ୍ ବନଉଛେଁ, ମୁଇଁ ଉଠିକିରି ଯାଇ ବି ନି ପାରେ, କାଁଜେ ବେଲେ ମୁଇଁ ଏଛେନ୍ ଭଏସ୍ ଓଭର୍ ଥି କହୁଛେଁ ନା, ତ ହେଥିର୍ ଲାଗି ମୁଇଁ ଯାଇ ବି ନି ପାରେ। ହେଟା ମୋର୍ ଏକ୍ ସାମ୍ନା ନ ସେ ଶଲା କୁକୁରା ଗୋଗଉଛେ ନାନୀ ଘରର୍ ବାଏର୍ ଆଡ଼େ। ତ ବାବୁ ଏଟା ପଲେଇ ଆସ୍ଲା କମ୍ପ୍ୟୁଟର କ୍ଲାସ୍ନୁ, ଆଉ ହେଲା ତ ଗୋ ମା, ଜାନ୍ଲ ତ ବୋଲିକିରି ଦେଖି ଆସିଥିଲା। ତ ଚାଲୁନ୍, ହେଟା ମୁଇଁ ଗାର୍ ଟିକେ ବି ହଉଛେ କି ନି ବୋଲି ଇଟା ଟ୍ରାଏଲ୍ ମାରୁଛେଁ। ବାକି ଯେଭେ ବୁନବି ସେଭେ ହିଁ ଏଟା, ଯେଭେ ଆଉ ବୁନବି କାଣା, କାଏଲ୍ ସକାଲେ ତ ବୁନବି କହୁଛେଁ। ତ ତ ଏଟା ଗାରେ ନାନୀ ବୋଲିଥିଲେ ଗାର୍ ଟାନି ଦେବୁ ଆଉ ଦେବୁ କହୁଥିଲେ, ତ ହେଥିର୍ଲାଗି ମୁଇଁ ଏଟା ଗାର୍ ଟାନି ଦଉଛେଁ। ଆଉ ହେଇ କାଣା କି ତମର୍ ହେଇ ପାଲଙ୍କ୍ ଆଉ ଧନିଆକେ ଦେବି କହୁଛେଁ। ତ ହେଲା ଲେଖେ ଲାଗୁଛେ, ହେଇ ହେଲା ଲେଖେ କାଣା ଅଧା ଅଧା ହେଲା ନା, ତ ଇଆଡ଼େ ବି ଆଉ ସିଆଡ଼େ ବି ବୋଲିକରି ମୁଇଁ ଗାର୍ ଇଟା ଟାନି ଦଉଛେଁ ଟିକେ ଟିକେ। ତ ଆଜିର ଭିଡିଓଟା କେତେ ଲମ୍ବା ହେଲାନ ଯେ ମୁଇଁ ବି ଜାନି ନି ପାରବାର୍। ଯେତ୍କି ବି ହଉ, ଯେନ୍ଟା ବି ହଉ, ଆଜକାଲି ଦିନ ଭରର୍ ବ୍ଲଗ୍ ମୁଇଁ ଜାଣା କଲି ଆପଣମାନଙ୍କର୍ ସାଙ୍ଗେ ସେୟାର କଲି। ତ ମୋର୍ ଏଟା ଗାର୍ ବନିଗଲା, ଦେଖୁନ୍ ହେନ୍ତା ହିଁ ବନବା ଲେଖେ ଲାଗୁଛେ। ବୁନିଥଉଁ ତ ହେବା ନି ହେବା ଆଉ କାଣା ନି। ତ ଚାଲୁନ୍ ଫେର୍, ମୁଇଁ ପୁରା ଥକି ଗଲି। मैं तो थक गई। ହାତେ ବି କେତେ ମଇଲା ହେଇଗଲା ଦେଖ। ଏଟା ଗୁଟେ ସେ ରାବାରଟା କାଣା ମିଲସି ବୋଲସନ୍, ହେଟା ଗୁଟେ ଆନି କହିଲେ ହେବା। ଆମେ ତ କରୁନି ଥେ, ଏଛେନ୍ କଲା ଅନୁ ଗୁଟେ ହେ ରାବାରଟେ ଗୁଟେ କାଣା କରସନ୍ ଯେ ହେଟା କି ଜାନେ, ଆନି କହିଲେ। ଆର୍ ହାତଟା ବି ଟିକେ ଟିକେ କେନ୍ କେନ୍ କଟିଗଲା। ତ ଆଜିର୍ ଭିଡିଓ ଆପଣମାନଙ୍କୁ ଏଛେନ୍ ମୁଇଁ ଇଟା ଅପଲୋଡ଼ କରବି। ଟାଇମ୍ କେତେ ହେଇଥିବା, ଇଟା 4:30 ହେଇଥିବା ଲେଖେ ଲାଗୁଛେ। ତ କେନ୍ଠାନେ ମୁଇଁ ଅପଲୋଡ଼ କରସି ଯେ ମୋର୍ ଜାଗାଟେ ଦେଖେଇଦେବି ଆପଣମାନଙ୍କୁ। ଆଉ ବ୍ୟାକ୍ ସାଇଡ଼୍ଟା ଇଟା ଏଛେନ୍ ଅପଲୋଡ଼ କରିଦେବି। ଆଉ ଫେର୍ ଆର ବେଲର୍, ତାର୍ମାନେ ଆଜିର ଆର ବେଲର୍ ଭିଡିଓଟା କାଲ୍କା ଆପଣମାନଙ୍କୁ କାଲିର୍ ଭିଡିଓ ଥି ଯିବା। ଆଉ ଯେନ୍ମାନେ ମୋର୍ ଭିଡିଓକେ ଲାଇକ୍, ସେୟାର, ସବସ୍କ୍ରାଇବ୍ କରୁଛନ୍, ସେମାନଙ୍କୁ ବହୁତ ବହୁତ ଧନ୍ୟବାଦ। ଆଉ ଯେନ୍ମାନେ ଦେଖୁଛନ୍ ବି ମୋର୍ ଭିଡିଓକେ, ସେମାନଙ୍କୁ ଅନୁରୋଧ ଯେ ପ୍ଲିଜ୍ ମୋର୍ ଭିଡିଓକେ ଲାଇକ୍, ସେୟାର, ସବସ୍କ୍ରାଇବ୍ କରବାର୍କେ ନି ଭୁଲବେ। ତ ମୋର୍ ଆଉ ଟିକେ କାମ୍ ଅଛେ, କାଏଁଜେ ବେଲେ ଏଛେନ୍ ମୁଇଁ ଭିଡିଓ ଅପଲୋଡ଼ କରିଦିଏ ଆଉ ଏ କାମ୍ କରି ବସବି, ଟିକେ ବେଲ୍ ହେଇଯିବା ଲେଖେ ଲାଗୁଛେ। କାଏଁ କାମଟା କରବି ଯେ ଚାଲୁନ୍ ଆପଣମାନଙ୍କୁ ଦେଖେଇଦେବି, କେତେ ସରେଇ ପାରବି ଯେ, ନାହେଲେ ଯେତେ ବି କାମଟା କରବି ସେଟା ଦେଖାବି ଆପଣମାନଙ୍କୁ। ମାନେ ଦେଖାବି ଆଉ କାଣା, ଏଛେନ୍ ଦେଖେଇ ଦଉଛେଁ ଭିଡିଓ ଥି, ସେଟା କାଏଲ୍ ସକାଲେ କେତେ ସେଟା କ୍ଲିନ୍ କରି ପାରିଥିବି ଯେ ଦେଖାବି। କାଏଁଜେ ବେଲେ ଇଟା ଦେଖୁନ୍ ତ, ରହିଥୁନ୍, ପହେଲା ଦେଖେଇ ଦଉଛେଁ। ଇଟା ସେ କାମ୍ ଆଘ ଇନ କଦେଲ୍ ଗଛ୍ ଲଗେଇଥିଲୁ ନା, ବେଲେ ଇଟା ଟିକେ ଖଞ୍ଜି ଯାଉଛେ, ଆଜ୍ ଆଜ୍ କାଲ୍ କାଲ୍ କରମୁ ବୋଲୁଛୁଁ, କରି ନି ପାରବାର୍। ତ ଆର ଗାତ ବଢ଼ିଆ ତାର୍ ମାନେ ସଫା ସଫା ହେଇଯାଇଛେ, ହେଲେ ଇଟାକେ ଅଲଗେଇ ଦେବି ବୋଲୁଛେଁ। ଇଠାନେ ତାର୍ ମାନେ ସମ୍ କରିଦେବି, ହେଲେ ଇନ କାଣାଟା ଟିକେ ଲଗେଇ ହେବା। ସେଟା ତ ଜାଗାଟା ଛୋଟ୍ ଛୋଟ୍ ଦିଶୁଛେ, ତ ହେଥିର୍ ଲାଗି ଇଟାକେ ଅଲଗାବି ବୋଲୁଛେଁ। କେତେ ଅଲଗେଇ ପାରୁଛେଁ ଦେଖୁନ୍। ମୁଇଁ ଆଉ ଏଛେନ୍ ତ ଭିଡିଓକେ ଅପଲୋଡ଼ କରବି। ଆଉ ଗୁଟେ କଥା, କେନ୍ଠାନେ ମୁଇଁ ଅପଲୋଡ଼ କରିକିରି ରଖ୍ସି ଯେ ଚାଲୁନ୍ ତ ଆପଣମାନଙ୍କୁ ଦେଖାବି। ତ ମୋର୍ ଭିଡିଓକେ ଦେଖୁଥାଉନ୍। ମୋର୍ ଅପଲୋଡ଼ କରବାର୍ ଜାଗା ହେଟା ଆମର୍ ବାରିଆଡ଼ଟା। ପହେଲା ତ ଉପର୍ ଯାଉଥିଲି, ଉପର୍ ମାନେ ଉପର୍ ଛତ୍ ଉପର୍କେ ଯିବାର୍କେ ମାନେ ଅପଲୋଡ଼ କରିକିରି ବସିଥିବେ 2 ଘଣ୍ଟା ବେଲେ ଯାଇକିରି, ନାହେଲେ ତ ହୁଏନି, ଧରିଥିବେ। ଆଉ ତାର୍ ବାଦ୍ କାଣା ହଉଛେ କି ତଲେ ଯେ ଯେତେ ଥର ହେଲେ ବି ଆସିପାରବେ। ତ ଇଟା ହେଲା ମୋର୍ ଅପଲୋଡ଼ କରବାର୍ ଜାଗା, ମୋର୍ ଫନି ଜାଗା ତାର୍ ମାନେ। ଇଟା ଆଜ୍ଞାଙ୍କର ଗୁଟେ ସାର୍ଟଟେ ଥିଲା, ଛିଡ଼ା ସାର୍ଟଟେ। ତ ଇଟାକେ ମୁଇଁ ଇନ ଉଲେଇ ଦେଇଛେଁ। ଆଉ ଇଏ ହେଲା ପକେଟ୍, ଦେଖୁନ୍ ପକେଟ୍। ଏଥି ଫେର୍ କାଣା ଗୁଟେ ବାହାରଲା ନା ଦେଖୁନ୍ ତ। ପଇସା ନି ବାହାରତା ଏନ୍ତା ଭାଇ। ଓ, ଆମର୍ ଆଜ୍ଞା କାଏଁ ଫେର୍ ହିସାବ୍ ଛାଡ଼ୁନ୍। ତ ଇଠାନେ ପକେଟ୍ ଥି ମୁଇଁ ଏନ୍ତା ମସ୍ତ ଭରିକିରି ରଖିଦେଇଥିସି, ଅପଲୋଡ଼ ହଉଥିସି ତାର୍ ତାର୍। ମୁଇଁ ଘାଏକେ ଘାଏ ଅଧା ଘଣ୍ଟା ଥି ଦେଖି ଦେଖି, ମାନେ ଅଧା ଘଣ୍ଟା ଛାଡ଼ି ଛାଡ଼ି ଦେଖି ଆଏସି। ତ ଇଟା ମୋର୍ ଅପଲୋଡ଼ କରବାର୍ ଜାଗା। ପହେଲା ଛତ୍ ଉପର୍କେ ଯାଉଥିଲି, ଏ ସବୁବେଲେ କାଣା କି ଛତ୍କେ ଚଢ଼ବାର୍କେ ହଦରା ଲାଗ୍ଲା, ଦୁଇ ଥର୍ ତିନ୍ ଥର୍ ଚଢ଼ିକେ ପଡ଼୍ସି। ତ ଇଟା ଆମର୍ ରାସ୍ତା ଏ, ବାରିଆଡ଼ଟା। ତ ଇଠାନେ ମୁଇଁ ପକେଟ୍ ଥି ଢୁକେଇ ଦେବି ଅପଲୋଡ଼ କରିକେ। ତ ଆରାମସେ ତାର୍ ତାର୍ ହଉଥିବା, ମୁଇଁ ଇଆଡ଼େ ଆଇଲେ ଘାଏ ଘାଏ ଦେଖି ଦଉଥିସି। ତ ଦେଖଲେ ତ ମୋର୍ ଭିଡିଓ ଅପଲୋଡ଼ କରବାର୍ ଜାଗା। ତ ଚାଲୁନ୍ ମୁଇଁ ଫେର୍ ଏଡିଟ୍ କରିକିରି ଅପଲୋଡ଼ କରିଦେସି, ତାର୍ ତାର୍ ହଉଥିବା, ଫେର୍ ମୁଇଁ ମୋର୍ କାମ୍ ଥି ଲାଗି ପଡ଼ବି। ତ ଯେନ୍ ମାନେ ମୋର୍ ଭିଡିଓକେ ଦେଖୁଛନ୍ ସେମାନଙ୍କୁ ବହୁତ ବହୁତ ଧନ୍ୟବାଦ। ରହିଲି, ବାଏ ବାଏ।